ଗାଇସ୍, ମୁଇଁ ପହଞ୍ଚି ଯାଇଛେ ପଘାର ପଏଣ୍ଟ, ଆଉ ଇନେ ଅଛେ ମୋର୍ ଦୋସ୍ତ। ବହୁତ ଦିନ ତାକେ ୱେଟ୍ କରିଦେଲିନ ଭାଇ। ମ୍ୟାକ୍ସିମମ୍ କେତେ ଘଣ୍ଟା ହେଇଯାଇଥିବା? 1.5-2 ଘଣ୍ଟା ହେଇଯାଇଥିବା ନ। ଏଇଟା ଦେଖ, ଇନେ ଅଛେ ଆଶିକ ଆଜ୍ଞା। କେତେ ଖୁବ୍ ବେର୍ ନୁ ୱେଟ୍ କରିଦେଇଛେ ୟାର, ମାଫ କରିବୁ, ସରି, ସରି ଭାଇ। ଠିକ୍ ହେ, ରଖ୍ସି ଏନ୍ତା ବେଲେ, ଜୁସ୍ ବେଲେ। ଏଇଟା ମୁଇଁ ପଘାର ପଏଣ୍ଟ ପହଞ୍ଚି ଯାଇଛେ। ଇହାଦେ ବେଲେ ଛକ୍କେ, ହେଟା ଅଛେ ମନ୍ଦିର ସାଇଡ୍ରେ। ଆଉ ଇନୁ ଅଛେ, ଅଧା ଘଣ୍ଟା ଭଳିଆ ହେଇଗଲାନ, ତାକେ ୱେଟ୍ କରିଦେଇଛେ। ଅଧା ଘଣ୍ଟା କେ 2 ଘଣ୍ଟା ପାଖାପାଖି ହେଇଯିବା। କାମ୍ ମାନେ ହେନ୍ତା ପଡ଼ି ଯାଉଥିଲା, କାଁ କରିବ। ଜୁହାର। କେନ୍ତା, ଭଲ୍ ଭଲ୍ ତ? ତ ଚାଲ୍ ଗୁଟେ ବାଇକ୍, ମୋର୍ ତ ପେଟ୍ରୋଲ ସରିଗଲା ରେ ଭାଇ, ହେଠାନେ ପକେଇଛେ ଆଉ ହେଇଛେ ମା। ମୋର୍ ଭାଟି କେରା ସବୁ ଜଣେ ବିୟର ପିଆମି ବୋଲୁଥିଲା, ଆରେ ଛାଡ଼ି ଦେଇଛେ ବିୟର ପିଇବାଟା ବୋଲଦେନି। ହେଁ, ଚା। ହେଟା ମୋର୍ ଦାଦା ଯାଉଛେ। ହଏ, କହୁଥିଲେ, କଲ୍ କରିଥିଲେ ଯେ। ଚାଲ୍ ପହଲା ଢୁକୁଁ ଆଉ ତାକର୍ କାମ୍ କ୍ଲିୟର କରିଦେମା, ହେଇଯିବା ବେଲେ। ଲୋକେସନ୍ ଚଲବା ବେଲେ। ଅପ୍ ଡାଉନ୍ ବେଲେ ନେଟ୍ ଟିକେ ଚଲଲା ବେଲେ ହେଇଯିବା ନା ଯେ। ହଁ, ଚାଲ୍। ମା, ଭିଉ ଏକା ଗଜବ ଦିଶୁଛେ ହୋ ମା, କ୍ୟାମେରା କ୍ୱାଲିଟି ବି ଏକ ନମ୍ବର ଅଛେ। ଏନ୍ତା ଠାନେ ଟିକେ ଦେଖିକରି ଚଲାବାର କଥା, ମତେ ଯାହା ଲାଗ୍ସି। ହେତ୍କି ବେଲେ ଗୁଟେ ଛୁଆ ଗୁଟେ ପିଟି ହଉଥିଲା, ଦେଖ କେନ୍ତା ଗାଡ଼ି ମଟର ହମେଶା ପୁରା ଆସୁଥିସି ନ ଇନେ। ତ ଟିକେ ପଘାର ପଏଣ୍ଟ ଭିତରକେ ଟିକେ ସମୁଛୁଁ, କାମ୍ ଟିକେ ଅଛେ, ତାରପରେ ବାହାରମୁ ଆମେ ନୂଆପଡ଼ା। ତ ଭିଡ଼ିଓ କେ ଇନ ସ୍କିପ୍ କରିଦଉଛେଁ, ବେଶୀ ଲମ୍ବା ହେଇଯିବା ଭିଡ଼ିଓ, ହେଥିର୍ ଲାଗି।